ହାଏ, ହ୍ୟାଲୋ, ନମସ୍କାର, ଜୟ ମା ସମଲେଇ। ଆପଣମାନେ ଦେଖିପାରୁଥିବେ, ନ୍ୟୁ ମିଲନ କ୍ଲଷ୍ଟର କପଡ଼ା ଦୁକାନଟା ଡୁଙ୍ଗୁରିପାଲିର ବନିଗଲା। ତ ଏଇଟା ରାମପୁର ରୋଡ ଆଡ଼େ ବନି ଯାଇଛେ, ପେଟ୍ରୋଲ ପମ୍ପ ଆଡ଼େ। ତ ଆସୁନ୍ ଭିତରକେ ଯାଇକରି ଦେଖମା କେନ୍ତା ଲାଗୁଛେ ଯେ। ଦେଖୁଥିବେ, ଏଇଟା ଫାର୍ଷ୍ଟ କାଉଣ୍ଟରରେ ସବୁ ପ୍ରକାର ସାମଗ୍ରୀ ମାନେ ଭରପୁର ଭାବରେ ମାନେ ରହିଗଲାନ। ଏଇଟା ସମ୍ବଲପୁରୀ କପଡ଼ା ଶାଢ଼ୀ ମାନେ ଯେନ୍ଟା ଅଛେ, ପୁରା ସବୁ ଫୁଲ୍ ଅଛେ। ଏଇଟା ଅଛେ ସାର୍ଟ ପ୍ୟାଣ୍ଟ କପଡ଼ା। ତ ଆଗକେ ବି ଦେଖାମା ଚାଲୁନ୍। ଏକ୍ସଟ୍ରା କାଉଣ୍ଟର ମାନେ ସବୁ ବନି ଯାଇଛେ। ଏଇଟା ଫ୍ୟାନ୍ସି ମାନେ ଡ୍ରେସ୍ ମାନେ ଅଛେ, ଯେନ୍ଟା କି ସମ୍ବଲପୁରୀ ଡ୍ରେସ୍ ମାନେ ବି ମିଲି ଯିବେ। ବହୁତ ବଢ଼ିଆ ଭାବରେ ମାନେ ଆଗରୁ ଯେନ୍ ମିଲନ କ୍ଲଷ୍ଟରଟା ଥିଲା, ସେ ତାନୁ ଆହୁରି ମାନେ 1000 ଗୁଣା ବେଟର ମାନେ ହେଇଯାଇଛେ। ଦେଖିପାରୁଥିବେ, ଏଇଟା ସବୁ ସାମାନ ମାନେ ଅଛେ, ଡ୍ରେସ୍ ମାନେ ଅଛେ, ଛୋଟ ଛୁଆଠୁ ନେଇକରି ମାନେ ବୁଢ଼ା ବୁଢ଼ୀ ମାନଙ୍କର ସବୁ ଶାଢ଼ୀ ପଟା, ଡ୍ରେସ୍ ପଟା ସବୁ, ସବୁ, ସବୁ ମିଲିଯିବା ଇନ। ଦେଖିପାରୁଥିବେ, ଏକ୍ସଟ୍ରା ଏକ୍ସଟ୍ରା କାଉଣ୍ଟର ମାନେ ବନା ହେଇଛେ। ତ ଆପଣମାନେ ଆସୁନ୍, ଆଗରୁ ଯେନ୍ତା ମାନେ ଭରପୁର ଭାବରେ ମାନେ ଭିଡ଼ ଚାଲିଥିଲା, ଘିନା ବିଚିନା ଚାଲିଥିଲା, ସେନ୍ତା ହିସାବେ ଘିନା ବିଚିନା କରୁନ୍। ବହୁତ ବଢ଼ିଆ ହିସାବେ ମାନେ ଦୁକାନଟା ବି ବନିଛେ। ଦେଖିପାରୁଥିବେ, ଇନ ଜିନ୍ସ ପ୍ୟାଣ୍ଟ ସାର୍ଟ ମାନେ ମିଲୁଛେ, ଯେନ୍ଟା କି ମାନେ ଜିନ୍ସ ପ୍ୟାଣ୍ଟ ମାନେ କପଡ଼ା, ଏଇଟା ତାକର ମାନେ ଦୁକାନର ମେନ୍ ଲୋକଟା ଏଇଟା, ଯେନ୍ଟା କି ଆଗରୁ ବି ଦେଖିଥିବେ ଆପଣମାନେ, ଘିନି ଆସିଥିଲେ। ଦେଖୁନ୍ କେତେ ମାନେ ହଲଟା, ମାନେ କେଡ଼େ ମାନେ ହଲଟା ଲାଗୁଛେ ଭିତରକେ ଦେଖିଲେ। ନୂଆ ବନିଗଲା, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଆସୁନ୍, ଘିନୁନ୍, ବହୁତ ବଢ଼ିଆ ଲାଗୁଛେ। ତ ଯେନ୍ ମାନେ ନାଇଁ ଆସବାର୍ ତାହେଲେ ଜଲ୍ଦି ଜଲ୍ଦି ପଲେଇ ଆସୁନ୍।